କୌଣସି ବି ମଣିଷ 100% ପଜିଟିଭ୍ କି 100% ନେଗେଟିଭ୍ ନାଇଁ ହୋଇଥାଏ। ଚାରିଟାରୁ ତିନିଟା କଥା ପଜିଟିଭ୍ କହୁଥିବା ଲୋକକେ ଆମେ ପଜିଟିଭ୍, ଆଉ ଚାରିଟାରୁ ତିନିଟା କଥା ନେଗେଟିଭ୍ କହୁଥିବା ଲୋକକେ ଆମେ ନେଗେଟିଭ୍ କହେସୁଁ। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଜସ୍ମିତା, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମକୁ ନିଜର୍ ଉପରେ ଯେତେ ବି ଭରସା ଥାଉ, ଆମେ ବହୁତ ପଜିଟିଭ୍ ମଣିଷ, ହେଲେ ସିଚୁଏସନ୍ ଅନୁସାରେ ଆମେ ବି କେତେବେଲେ କେତେଟା କାମ୍ ନେଗେଟିଭ୍ କରିଦେସୁଁ। ଆଉ ଅଲଗା ଲୋକକୁ ଆଉ କେତେବେଲେ ନିଜକୁ ନିଜେ ବି ଟେନସନ୍ କରିଦେସୁଁ। ଆଉ ଆପଣ ଯଦି କିନି ପଜିଟିଭ୍ ମଣିଷ ଆନ୍, ତ ବହୁତ ଜଲ୍ଦି ରିଏଲାଇଜ୍ ବି ହୋଇଯିବା ଯେ ଆପଣଙ୍କୁ ଏନ୍ତା କହେବାର୍ ନି ଥେଇ କି ଏନ୍ତା କରବାର୍ ନାଇଁ ଥେଇ। ହେଲେ ନେଗେଟିଭ୍ ଭାବନା ମଣିଷର କାଣା ପରିଚୟ ଥିସି ଆଉ ସେମାନଙ୍କୁ କେନ୍ତେ ଆମେ ଡିଲ୍ କର୍ମା, ଚାଲୁନ୍ ଆଜି ସେ ବିଷୟରେ କଥା ହେମା। ପହେଲା କଥା ହେଉଛେ, ନେଗେଟିଭ୍ ଲୋକ୍ ବି ଆମର୍ ସୋସାଇଟିର ଗୁଟେ ଏନ୍ତା ପାର୍ଟ ଆନ୍, ଯେନ୍ଟା କି ଆମେ ଚାହେଲେ ବି ଅନଦେଖା କରି ନାଇଁ ପାରୁଁ। ଇମାନଙ୍କର୍ ଲାଇଫ୍ରେ ଅହଙ୍କାର ଆଉ ଚିନ୍ତାର ଲାଗି ଏତେ ଟେନସନ୍ ବଢ଼ି ଯାଇଥିସି ଯେ ଆପଣ ଇମାନଙ୍କର୍ ସାଙ୍ଗେ କୌଣସି ବି ଟପିକ୍ରେ କଥା ହଉନ୍, ଇମାନଙ୍କର୍ କଥାରେ ଖାଲି କମ୍ପ୍ଲେନ୍ ଆଉ ଖିଜାଲା ଭଲିଆ କଥା ନଜର କରିପାରବେ। ଆଉ ବଡ଼୍ କଥା ଇଟା ଏ ଯେ ଇମାନେ କେତେବେଲେ ବି ଭାବି ନି ପାରନ୍ ଯେ ଆମେ ଏନ୍ତା କିଛି କରିଛୁଁ ବୋଲି। ଇଥିର୍ ଲାଗି ଇମାନଙ୍କୁ ନିକେ ରାଗ୍ କମ୍ ଆଉ ଦୟା ବେଶୀ କରବାର୍ କଥା। ଏନ୍ତା ଲୋକ୍ ଲାଇଫ୍ରେ ନିଜେ ଖୁସିରେ ନି ରହନ୍ କି କାହାକେ ଖୁସିରେ ଦେଖି ବି ନି ପାରନ୍। ହେଲେ ଏନ୍ତା ଲୋକ୍ ସାଙ୍ଗେ କେତେ ଦିନେ ଥରେ ଭେଟ୍ ପଡୁଛୁଁ ବେଲେ ଅନଦେଖା କରି ପାର୍ମା। ଯଦି ଏନ୍ତା ନେଗେଟିଭ୍ ଥିଙ୍କିଂ ବାଲା ଲୋକ୍ ଯଦି ଆମର୍ ନିଜର୍ କି ଆମର୍ ଫ୍ୟାମିଲି ମେମ୍ବର ହେଇଥିବା, କାଣା କର୍ମା? କାରଣ ଏନ୍ତା ଲୋକ୍ ସାଙ୍ଗେ ସବୁବେଲେ ରହେଲେ ନିକେ ନିଜର୍ ଏନର୍ଜିର ଦି ଏଣ୍ଡ ହେଇଯିବା। ତ ସାଧାରଣ କେତେଟା ଜିନିଷ୍ ଅଛେ ଯେନ୍ଟା ଆମେ ପ୍ରୟୋଗ କରି କରି ଏନ୍ତା ଲୋକକୁ ହ୍ୟାଣ୍ଡେଲ୍ କରିପାର୍ମା। ପହେଲା ତ ଫ୍ୟାମିଲି ଆଉ ରିଲେସନସିପ୍କେ ଧ୍ୟାନ ଦଉନ୍। କାରଣ ଆପଣ ନି ଜାନି ଯେ କିଏ ଆପଣଙ୍କର୍ ସାଙ୍ଗେ କେତେ ବେଲ୍ ଆର୍ ଆପଣ କାହାର୍ ସାଙ୍ଗେ କେତେ ବେଲ୍ ଅଛନ୍। କାହାର୍ କଥା ବେଶୀ ଯଦି ଆପଣଙ୍କୁ ଖରାପ ଲାଗ୍ସି ବେଲେ ନା, ସେ ଆପଣଙ୍କର୍ ସାଙ୍ଗେ କେବେ ପଜିଟିଭ୍ କରିଛେ, ଭଲ୍ କରିଛେ, ସେ କଥାକେ ମନେ ପକଉନ୍ ଆଉ ଖରାପ କଥାକେ ଭୁଲି ଯାଉନ୍। ନିଜର୍ ବ୍ରେନ୍ର ରିମୋଟ୍ ନିଜର୍ ହାତେ ରଖୁଛନ୍ ବେଲେ ଭଲ୍ ଏ, କାରଣ ଆପଣ ଯେତେବେଲେ ଚାହେଁବେ ସେଟାକେ ଅନ୍ ଅଫ୍ କରିପାରବେ, ଅଲଗା କିଏ ନାଇଁ। କାରଣ ଗୁଟେ ରିଶ୍ତା ଭାଙ୍ଗବାରଟା ବହୁତ ଇଜି ଏ, ଆଉ ଯେତେବେଲେ ନିକେ ଆମେ ସେଟା ଫେର୍ ଥରେ ଜୁଡ଼ମା, ତ ସବକର୍ ଇଗୋ ନିକେ ମଝି ଆସିଯାଏସି ଆଉ ରିଶ୍ତା ଭାଙ୍ଗି ଯାଏସି। 2 ନମ୍ବର କଥା ହେଲା, ଯଦି ଅଲଗା ଲୋକର ଚିନ୍ତାଧାରା କୌଣସି ଗୁଟେ କାରଣରୁ ପଜିଟିଭ୍ରୁ ନେଗେଟିଭ୍ ହେଇଯାଉଛେ, ତ ସେ ତାକର୍ ସିଚୁଏସନ୍କେ ଚେଞ୍ଜ କରିକିରି ନିଜର୍ ସପୋର୍ଟରେ କିନି ତାଙ୍କର୍ ହେଲ୍ପ କରିପାର୍ମା ଆମେ। କାରଣ କେତେ ଥର୍ ଟିକେ ସପୋର୍ଟ ଆଉ ଟିକେ ମୋଟିଭେସନ୍ କିନି କାହାର୍ ଲାଇଫ୍ ଚେଞ୍ଜ କରିଦେସି। ତ ପ୍ଲିଜ୍ ନିଜର୍ ପଜିଟିଭ୍ ଭାବନା ଆଉ ନିଜର୍ ପାୱାରଫୁଲ୍ ଚିନ୍ତାଧାରାରେ ଲୋକର୍ ନିହାତି ହେଲ୍ପ କରୁନ୍। ହୋଇପାରେ ଆପଣଙ୍କର୍ ସପୋର୍ଟ ତାଙ୍କର୍ ଚିନ୍ତାଧାରା ଚେଞ୍ଜ କରିଦେଇପାରେ। ହେଲେ କଥା ହେମା ଏନ୍ତା ଲୋକଙ୍କର୍ ବାବଦରେ ଯେନ୍ ମାନଙ୍କର୍ ଠାନେ ନେଗେଟିଭ୍ ଭାବନା ଏତ୍କି ଥିସି ଯେ ଆପଣ ତ କାଣା, କୌଣସି ସାଧୁ ମହାତ୍ମା ବି ସେମାନଙ୍କୁ ଚେଞ୍ଜ କରି ନାଇଁ ପାରେ। ଏନ୍ତା ଲୋକ୍ ଭଲ୍ ଟାଇମ୍ରେ ବି କାନ୍ଦୁଥିସନ୍ ଆଉ ନିଜକେ ଟେନସନ୍ରେ ରଖସନ୍ ଆଉ ଅଲଗା ଲୋକକୁ ବି। ଇତାକର୍ କମ୍ପ୍ଲେନ୍ ଲିଷ୍ଟ ଏତେ ଥିସି ଯେ କେତେବେଲେ ନି ସରେ। କେତେବେଲେ ନିଜର୍ କଣ୍ଡିସନ୍ ତ କେତେବେଲେ ଲୋକକୁ ନେଇକରି, କେତେବେଲେ ନ୍ୟୁଜ୍କେ ନେଇକରି ତ କେତେବେଲେ କିଛି ନି ହେଲେ ମୌସମକେ ନେଇକରି ବି ତାଙ୍କର୍ ଶିକାୟତ ଥିସି। ଆଉ ଏନ୍ତା ଲୋକ୍ ସାଙ୍ଗେ ରହି ରହି ପେସେନ୍ସ ସରିଯାଏସି ପୁରା। କାରଣ ସାଧାରଣ ମଣିଷ ଆଉ ଯେହେତୁ ଆମକୁ ବି ମାନେ ରାଗ୍ ରିସ୍ମି ଲାଗିପାରେ। କେହି ଆପଣଙ୍କର୍ ଧ୍ୟାନ ସେତ୍କି ବେଲ୍ ତକ୍ ନେଇ ନି ପାରନ୍, ସେତ୍କି ବେଲ୍ ତକ୍ ଆପଣଙ୍କୁ ଇଫେକ୍ଟ ବି କରି ନି ପାରନ୍, ଯେତେବେଲ୍ ତକ୍ ଆପଣ ନିଜେ ନି ଚାହେଁବେ। ମୁଇଁ ଜାନିଛେଁ ଇଟା ବହୁତ କଠିନ୍ ଏ, ଆପଣଙ୍କର୍ କଥାକେ ସବୁବେଲେ କିଏ ଖରାପ କହୁଛେ ଆଉ ଆପଣଙ୍କୁ ଇଫେକ୍ଟ ନାଇଁ ହୁଏ। ହେଲେ କହିଦିଅ ତାହାକେ, କେତେ କହେବା, କହି କହି ତ ଥକି ଯିବା ନା ଲାଷ୍ଟକେ। କେତେ ଥର ଆପଣ ଚୁପ୍ ରହିକରି ତାହାକେ ରିଏଲାଇଜ୍ କରେଇ ଦେଇ ପାରବେ ଯେ ସେ ଗଲତ ଏ ବୋଲିକରି। ବାକି କେତେ ଲୋକର୍ ମାଇଣ୍ଡ ଏତେ ଖରାପ ହେଇଯାଇଥିସି ଯେ ଆପଣଙ୍କର୍ ଚୁପ୍ ରହେବାର୍ ଟିକେ ସେମାନେ ଡରୁଛେ ଭାବସନ୍। ହେଲେ ଆପଣ ସେତେବେଲେ ଗୁଟେ ଷ୍ଟେପ୍ ନେଇପାରବେ, ଆଉ ମୁଇଁ ଆପଣଙ୍କର କଥା ଆକ୍ସେପ୍ଟ ନାଇଁ କରିପାରେ ବୋଲି ସିଧା କହିପାରବେ। ବାକି ପ୍ଲିଜ୍ ଖରାପ ୱାର୍ଡ଼ ୟୁଜ୍ ନାଇଁ କରବେ। ଇଟା ପଜିଟିଭ୍ ମଣିଷର ଗୁଟେ ପରିଚୟ ଥିସି, ସେମାନେ କେତେବେଲେ କାହାକେ ଖରାପ ଭାଷା ପ୍ରୟୋଗ ନାଇଁ କରନ୍। ଏତ୍କି କହବାରଟା କାଫି ଏ ଯେ ମତେ ଆପଣଙ୍କର ଇ ବ୍ୟବହାର ପସନ୍ଦ ନାଇଁ ଲାଗବାର୍, ତ please be carefully next time। ଯେନ୍ ଲୋକ୍ ସବୁବେଲେ ଆପଣଙ୍କର ସାଙ୍ଗେ ଖରାପ ବ୍ୟବହାର କରୁଛେ, ତାର୍ ଠାନୁ ନିକେ ବେଟର୍ ଏ ଦୂରେଇ ରହେବାରଟା। ଆଉ ଆମେ ଯେନ୍ମାନଙ୍କୁ ନିକେ ଆମର୍ ଲାଇଫ୍ରୁ ଆଉଟ୍ କରି ନି ପାରୁଁ, ସେମାନଙ୍କୁ ମାଇଣ୍ଡରୁ ଆଉଟ୍ କରିଦେଉନ୍। ଏନ୍ତା ବ୍ୟବହାର କରୁନ୍ କି ଆପଣଙ୍କର ଲାଇଫ୍ରେ ତାଙ୍କର ମୂଲ୍ୟ ହିଁ କିଛି ନାଇଁନ। କାରଣ ଏନ୍ତା ଲୋକକେ ବୁଝାବାର୍କେ ଚେଷ୍ଟା କରବାରଟା ସବୁବେଲେ ନିଜର ଏନର୍ଜି ୱେଷ୍ଟ କରବାରଟା ଏ। ବାକି ଆପଣ ଷ୍ଟ୍ରଙ୍ଗ ଆନ୍ ବେଲେ ସେ ତାକୁ ବୁଝେଇ ବୁଝେଇ ଆପଣଙ୍କର ଏନର୍ଜି ଟେଷ୍ଟ କରିପାରବେ। ବାକି ସିମ୍ପଲ୍ ଜିନିଷ୍ ଇଟା ଏ ଯେ ଆପଣ ନିଜର ଛଡ଼ା ଅନ୍ୟ କାହାକେ ଚେଞ୍ଜ କରି ନି ପାରନ୍। ତ କୋସିସ୍ କରବାରଟା ବି ବେକାର ଏ। ଆଉ ସେ ଲୋକଙ୍କର ଯେନ୍ମାନଙ୍କର କି ବ୍ୟବହାର ବହୁତ ବହୁତ ଖରାପ ହେଇଯାଇଛେ, ସେ ତାକର ସବୁ ନେଗେଟିଭ୍ କଥାକେ ଶୁନୁନ୍, ହେଲେ ଗୁଟେ ବି କଥାରେ ନିଜକୁ ଇଫେକ୍ଟ ନାଇଁ ହେଇଦଉନ୍। ଏନ୍ତା ସିଚୁଏସନ୍ରେ ସବୁବେଲେ ମସ୍ତ ଆର୍ ଖୁସ୍ ରହିକରି ଦେଖୁନ୍। ସେ ତାକର କଥାରେ ରିଏକ୍ସନ୍ ନାଇଁ କରିକରି, ସେ ତାକୁ ରିଏଲାଇଜ୍ କରେଇ ଦଉନ୍ ଯେ ସେମାନେ ଆପଣଙ୍କୁ ଇଫେକ୍ଟ କରେଇ ନାଇଁ ପାରନ୍ ବୋଲି। ମାନି ନଉନ୍ କି ଆପଣଙ୍କର ସାମ୍ନାରେ ଅଲଗା କାହାର ନେଗେଟିଭ୍ କଥା କହୁଛେ, ଅଲଗା କାହାକେ ବ୍ଲେମ୍ କରୁଛେ, ତ ସେତେବେଲେ ଆପଣ କିନି ସେ ତାର୍ ବାବଦରେ ପଜିଟିଭ୍ କଥା କହିକରି ତାଙ୍କର ମାଇଣ୍ଡକେ ଚେଞ୍ଜ କରିଦେଇ ପାରବେ, ଯେନ୍ଥିରେ ତାଙ୍କର କହେଲା କଥା ତାହାକୁ ହିଁ ଖରାପ ଲାଗ୍ବା। ବୟସରେ କିଏ ବଡ଼ ହଉ କି ଛୋଟ ହଉ, ନିଜର କଥାକେ ଏତେ ସ୍ମାର୍ଟ ହିସାବରେ ବିନା କଷ୍ଟ ଦେଇକରି କହୁନ୍ ଯେ ନେକ୍ସଟ ଟାଇମ୍ ଆପଣଙ୍କର ସାଙ୍ଗେ କଥା ହେବାର ଆଗରୁ ଦୁଇଥର ଭାବବା ଆଉ ନିଜର କହେଲା କଥାରେ ଲାଜେ ହେଇଯିବା। କେତେ ଥର ଏନ୍ତା ଲୋକଙ୍କର ଲାଗି ସମାନ ସିଚୁଏସନ୍ ବାର ବାର ଫେସ୍ କରବାର୍କେ ପଡ଼୍ସି। ତ ପ୍ଲିଜ୍ ନିଜର ହୋମୱାର୍କ ଜଲ୍ଦି କରୁନ୍, ତାହାକେ ନେକ୍ସଟ ଟାଇମ୍ କେନ୍ତା କରି କନଫିଡେଣ୍ଟରେ ପୁରା ଜବାବ ଦେବେ। ଲୋକକୁ ମତେ ରାଗ ଲାଗୁଛେ ବୋଲିକରି କହିଦେବାଟା ଇଟା ଖରାପ କଥା ନି ସେ। ମୋର୍ ସାଙ୍ଗେ ଏନ୍ତା ଯେତେ ଥର ହେଇଛେ, ମୁଇଁ ହଁ, ନେଇ, ଓହୋ, ସତେ କେଁ, ଏନ୍ତା ଆନ୍ସର୍ ଦେଇକରି ଯେନ୍ଥିରେ କି ତାଙ୍କର କଥାର କିଛି କନେକ୍ସନ୍ ବି ନି ଥିବା, ସାମ୍ନା ବାଲାକେ ରିଏଲାଇଜ୍ କରେଇ ଦେଇଛେଁ, ମତେ ତାଙ୍କର କଥାରେ କିଛି ଇଣ୍ଟରେଷ୍ଟ ହିଁ ନିନ ବୋଲିକରି। ମୁଇଁ ଏନ୍ତା ଏ, ମୋର୍ କାମ୍ ସାଙ୍ଗେ ମୋର୍ ରିଲେସନସିପ୍କେ ବି ମୁଇଁ କେନ୍ତା କରି ନିଭାମି ଯେ ମୁଇଁ ଭଲସେ ଜାନିଛେଁ। ହେଲେ ସବୁବେଲେ ମତେ ୟୁଜ୍ କରିକରି ଭ୍ୟାଲୁ ନାଇଁ ଦେଉଥିବା ଲୋକମାନଙ୍କର ଠାନୁ ବି ନିକେ ମୁଇଁ ନିଜକେ ନିଜେ ବହୁତ ଦୁରିଆ ରଖ୍ସି। ମୋର୍ ମାଇଣ୍ଡ ଯେତେ ଷ୍ଟ୍ରଙ୍ଗ ହେଲେ ବି ନିକେ ମୁଇଁ ଅଯଥା ମୋର୍ ମାଇଣ୍ଡକେ ସବୁବେଲେ ପରୀକ୍ଷା କରବାର୍କେ ନାଇଁ ଚାହେଁ। ବାରମ୍ବାର ଲୋକକୁ ଏଲାଉ ନି କରୁନ୍ ଯେ ନିଜକେ ରାଗ କରାବାର୍ ଲାଗି। ସିଧା କହୁନ୍, ମତେ ଆପଣଙ୍କର ଇ ବ୍ୟବହାର ଭଲ୍ ନାଇଁ ଲାଗେ ବୋଲିକରି। ପୁରା ସ୍ମାର୍ଟନେସ୍ ଆଉଛେ କିନି ବିନା ଖରାପ କଥା କହିକରି। ତ ଯେତେ ଦୂର ହେଇପାରୁଛେ ସବୁବେଲେ ମୁଡ୍କେ ଥଣ୍ଡା ରଖିକରି ରିଲେସନ୍କେ ବଞ୍ଚାବାର୍କେ ଚେଷ୍ଟା କରୁନ୍। ହେଲେ ଇଟା ବି ମନେ ରଖୁନ୍ ଯେ ଦୁହି ଆଡ଼ୁ ଚେଷ୍ଟା ହେଲେ ଯାକ ରିଲେସନ୍ ଷ୍ଟ୍ରଙ୍ଗ ହେସି। ବେଶୀ କିଛି ନାଇଁ, ଏତ୍କି ସିଓର କହେମି ଯେ ଯେନ୍ମାନେ ମାହୋଲକେ ଖରାପ କରୁଥିସନ୍, ସେମାନେ ସବୁବେଲେ ଦୁଖେ ହିଁ ଥିସନ୍। ସାୟଦ୍ ତାଙ୍କର୍ ଲାଇଫ୍ରେ କିଛି ଠିକ୍ ନାଇଁ ହୋଇଥାଏ, ଆଉ ସେଥିର୍ ଲାଗି ସେମାନେ ନିଜେ ହିଁ ଦାୟୀ ଥିସନ୍। ତ ଯେତେ ହେଇପାରୁଛେ ସେନ୍ତା ଲୋକକୁ ଅନଦେଖା କରୁନ୍। ନିଜର୍ ଲାଗି, ଆପଣଙ୍କୁ ଯେ ଭଲ୍ ପାଉଛେ ତାର୍ ଲାଗି ନିଜର୍ ଚେହେରାର ହସିକେ କୌଣସି ବି ସିଚୁଏସନ୍ରେ ନାଇଁ ହଜଉନ୍। ତ ଆଜିର ଲାଗି ରହେଲି, ଜୁହାର, thank you. Next ଭିଡ଼ିଓରେ ଫେର୍ ଦେଖା ହେମା।